ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ଭଲ୍ ହେଇକରି ଥିବେ। ଆମେ ବି ଭଲ୍ ଅଛୁଁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓକେ ସମସ୍ତଙ୍କେ ୱେଲକମ୍ କରୁଛେଁ। ତ ମତେ କିନି ଜଣେ କମେଣ୍ଟ କରି କରି କହୁଥିଲେ ଯେ ଚୁରାଲା ପଇସା ଖୁବ୍ ଦିନ ନାଇଁ ରହେ ବୋଲି କରି। ଦେଖ ଭାଇ, ତମେ ଯିଏ ବି ହେଇଥ ଚାଟି ମହାଜନ ମୂଷା ଚୋର୍, ଆରୁ ହେତି କାହାକେ ଫେର୍ ମନ୍ ଦୁଃଖ କରବାର୍ ନାଇଁ ନା, କାରଣ ଆମେ ଯଦି ଘଏତାର୍ ପଇସା ନାଇଁ ଚୁରାମୁ ବେଲେ କାହାର୍ ପଇସା ଚୁରାମୁ, ହେଟା ବି ଗୁଟେ କଥା ଏ। ଦେଖ, ଆମେ କବାର୍ କରୁଛୁଁ, ଏତ୍କି ଜିନିଷ୍ ସକଲୁଛୁଁ, ବଟଲୁଛୁଁ, ଫେର୍ ରେଡି ହଉଛୁଁ ନିଜର୍ ମୁନୁଷ୍ ମାନକର୍ ଲାଗି, ତ ତାକର୍ ପକେଟ୍ରୁ ଯଦି 5 ଟଙ୍କା ଚୁରେଇ ନେମୁ ବେଲେ କେନ ଆମେ ରାଜୀବ ଗାନ୍ଧୀ ହେଇଯିମା କେଁ କହ? ଆମେ ହେଇଟାକେ ତ ହେଇଟା ଏଖା ରହେମା। ତ ହେଥିର୍ ଲାଗି ପଇସା ଚୁରାହ ପିଲେ ମାନେ, ଯେନ୍ ଯେନ୍ ବହେନ୍ ମାନେ ବି ଦେଖୁଛ, ନିଜର୍ ନିଜର୍ ମୁନୁଷ୍ର ପକେଟ୍ ମାର, ଆର୍ ପକେଟ୍ ମାରି ମାରି କରି ଦିନେ ଛନେ ମହାଜନ ବି ହେଇଥ, ନିଜେ ନିଜେ ଫିଲ୍ ବି କରି ପକ ଯେ ଆମେ ମହାଜନ ଏ ବୋଲିକରି। ତ ହେଇଟା ମୁଇଁ କହବାର୍ ଲାଗି ଚାହୁଁଥିଲି। ଏତ୍କି ସାରା କଥା କେନ୍ ଲା କୁହାନି କରି ଆଏସ ଗୋ ଦିଦି, ଯେତେ କଥା ତମେ ଜାନିଛ ଯେ ଏତ୍କି କଥା ତ ବ୍ରହ୍ମାଣ୍ଡରେ ନାଇଁ ଥିବା ବୋଲିକରି, ତ ବ୍ରହ୍ମାଣ୍ଡ ଭିତରେ ମୁଇଁ ବି ତ ଅଛେଁ, ଲେକିନ୍ ବ୍ରହ୍ମାଣ୍ଡ ରେ କେନ୍ତା କରି ନାଇଁ ଥିବା କଥା? ମୁଇଁ ତ ଅଛେଁ ବେଲେ କଥା ବି ଅଛେ। ଆରୁ କଥା ମୁଇଁ କେନୁ କେନୁ ଆନୁଛେଁ ବେଲେ ପାଖେ ଆଖେ ଯେନ ମୁଇଁ ଦେଖୁଛେଁ, ଯାହା ମୁଇଁ ଶିଖୁଛେଁ, ସେଟା ତ ଆପଣମାନଙ୍କୁ ଆନିକରି ବତଉଛେଁ, ଆର୍ କାଣା ତାଲି। ତ ଇଟା ହେଇଥିଲା 4 ବଜିଆ ଟାଇମ୍, ଆରୁ ମୁଇଁ କିନି ଏବେକା ଇଟା ଖୁରିଗିନା ପତର୍ ସବୁ ମୁଇଁ ସକଲା ବଟଲା କରୁଛେଁ, ମସ୍ତ ଗୁଟେ ରେସିପି ଆପଣମାନଙ୍କ ସାଙ୍ଗେ ସେୟାର କରମି ବୋଲିକରି। ତ ଚାଲ ଫେର୍ ବେଶୀ ବକର ବକର ନାଇଁ କର ନା, ଭିଡିଓକେ ଗୁଟେ ଲାଇକ୍ କରିଦିଅ, ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବା ତ କରିଦେଇଥିବ। ଆର୍ ହଁ, ମୋର୍ ଫେସବୁକ୍ ଆଇଡି ପ୍ରିଦେବ କି ଦୁନିଆ ଯାଇକରି ଆପଣମାନେ ଟିକେ ମତେ ସପୋର୍ଟ କରବେ, ସେନ ବି ଦୁଇ ଚାରଟା ଭ୍ୟୁ ମୋର୍ ପଲେଇ ଯିବା। ଇନ ଯେନ୍ତା ଦୁଇ ଚାରଟା ଲୋକ୍ ଦେଖି ପକଉଛନ୍, ହେଁ କି ନି କହ? ତ ମତେ କିନି ଘାଏ ଘାଏ ଲାଗ୍ସି ଯେ ମୁଇଁ ଭିଡିଓ କାହାର୍ ଲାଗି ବନାମି, କେଁଥିର୍ ଲାଗି ବନାମି, 1 ତାରିଖରୁ ଛାଡ଼ିଦେମି, 2 ତାରିଖରୁ ଛାଡ଼ିଦେମି, 3 ତାରିଖ, ଏନ୍ତା କରି ମୋର୍ ମନ୍ ଭିତରେ କିନି ସବୁବେଲେ ଆସୁଥିସି। ତାପରେ କିନି ଭାବସିଁ ଯେ ଯେନ୍ ଦୁଇ ଚାରଟା ଲୋକ୍ ବି ଦେଖୁଛନ୍, ଦେଖୁଛନ୍ ତ ଯେନ୍ ହେଲେ ବି, ଆଏଜ୍ ନାଇଁ ହେଲେ କାଲ୍କେ ତ ହେଇଯିବା ଖୁବଟେ ଲୋକ୍ ବଲସିଁ। ଆର୍ କିନି ମୁଇଁ ଫେର୍ ଥରେ ଫେସବୁକ୍ ଆର୍ ଇନଷ୍ଟାରେ ଫେର୍ ଥରେ ଭିଡିଓ ବନାସି, ଯେନ୍ତା କି ମୁଇଁ ୟୁଟ୍ୟୁବରେ ହାର୍ ନାଇଁ ମାନି, ହେନ୍ତା କିନି ମୁଇଁ ହେନ ବି ହାର୍ ନାଇଁ ମାନତି। ଲେକିନ୍ କାଁ କରବ, ସେତେ ବହୁତ ଲମ୍ବା ଜର୍ନି ମୁଇଁ ପାର୍ ହେନି ନା, ଫେର୍ ବି ମାନେ ମୋର୍ ଫଲୋଅର୍ସ ହିଁ ନାଇଁ ବଢୁଛେ। କେଁଥିର୍ ଲାଗି ନାଇଁ ବଢୁଛେ ଯେ କେଜାନି। ଇନଷ୍ଟାରେ ତ ଯାହା ତାହା 2-4 ହଜାର ଅଛେ ବି, 2-4 ହଜାର ତ ଖୁବ୍ ହେଇଗଲା ନା, 2000 କହେମି। ଲେକିନ୍ ଫେସବୁକ୍ରେ କେତେ ଲାଜର୍ କଥା, 1000ଟା ବି ନାଇଁ ପୁରବାର୍ ବୋ, କେତେ ଲାଜର୍ କଥା। ତ ଯାଇକରି ଟିକେ ଫଲୋ କରି ପକାବେ, ପ୍ରିଦେବ କି ଦୁନିଆ। ଆରୁ ଇନ କିନି ମୁଇଁ ମିର୍ଚା କାଟୁଛେଁ। ଏତ୍କି ସାରା ମିର୍ଚା କାଁ କରମି ବୋଲଛ କାଏଁ? ଚାଲ ଫେର୍ ଗୁଟେ ରେସିପି ବନଉଛେଁ, ଯେନ୍ ମାନେ ମୋର୍ ଭାଇ ମାନେ କିନି ମଦ ମୁଦା ଚାଖନା ବନାବାର ଅଛେ ବେଲେ ବି କାମ୍ ଦେବା, ଯଦି ଖାଇବାର୍ ଲାଗି ପସନ୍ଦ କରବେ ବେଲେ। ଆର୍ ନାଇଁ ହେଲେ ତ ଆମର୍ ବାକି ଚୋଟରୀ ଲୋକ୍ ମାନେ ଯାହା ଦେଲେ ବି ଆମେ ଗିଲି ପକାସୁଁ, ହେନ୍ତା ତ କିଛି ହେ ନାଇଁ ନା। ତାପରେ କିନି ଇନ ମୁଇଁ ପହଲା ମିର୍ଚା, ତାପରେ ଇନ କଡ଼ି ପତ୍ତା, ଯେନ୍ଟା କି କାଣା କହେସନ୍ ରେ, ତେଜ୍ ପତର୍, ଧନିଆ ପତର୍, ଲେସିଙ୍ଗା ପତର୍ କହେସନ୍। ତ ହେନେ ଇଆଡ଼େ କିନି ମୁଇଁ ଚନାକେ ସିଝେଇ ଦେଇଛେଁ, ଆରୁ ଚନା ନାଇଁ ସିଝାଲେ ବି ଚଲବା, ଲେକିନ୍ ମୁଇଁ ଟିକେ ସିଝେଇ ଦେସି, ମାନେ ଟିକେ ସିଝେ ସିଝେ କିନି ବେଶୀ ହିଁ ସିଝି ଯାଇଛେ, ପୁରା ଫାଟି ଫାଟି ଯାଇଛେ। ମତେ କାଣା କରବାର୍ ଥିଲା କିନି, ଚନା ଟିକେ ରଖିକରି ମତେ ଆଛନକେ ରାତି ତରକାରୀ ବନାବାର୍ ଥିଲା କିନି, ହେଥିର୍ ଲାଗି ମୁଇଁ ଟିକେ ସିଝେଇ ଦେସି। ସିଝେଲା ମାନେ ସବୁକେ ସିଝେଇ ଦେସି, ମାନେ ସିଝୁ ସିଝୁ ପୁରା ସିଝି ଯାଇଛେ ଯେ ପୁରା ଫାଟି ଫାଟି ଯାଇଛେ, କାଁ କର୍ମା କହ। ତାପରେ ଇନ ଯେନ୍ ଲେସିଙ୍ଗା ପତର୍ ଦେଇଦେନି, ମିର୍ଚା ଦେଇଦେନି, ଆର୍ ଲେସୁନ୍ କିନି ଦୁଇ ତିନି ମୁଡ଼ି ପୁରା ଚୁପି କରି ଦେମି। ମୋର୍ ସେ ଚୁବାଟା କେନ୍ ପାଖେ ରଖିଦେନି ଯେ ମତେ ମିଲବାର୍ ନାଇଁ ନା, ଲୁହାଟା ଗୁଟେ ମୁଇଁ ରଖିଥିନି, ସେନ ମୁଇଁ କେବେ କେବେ ମୋର୍ ମୁନୁଷ୍କେ ବି କୁଟି ବି ଦେଇଛେଁ। ତ ସେଟାକେ କେନ ରଖିଦେନି କି ଲୋକଟା ନୁକେଇ ଦେଇଛନ୍ ଯେ ମୁଇଁ ସେଟାକେ ଖୁଜବାର୍ ଲାଗି ଏତେ ବେଲ୍ ତକ୍ ମୋର୍ ପାଖେ ଟାଇମ୍ ନାଇଁ ନା। ତ ମୁଇଁ ତାପରେ ଭାବଲି ଯେ ଚାଲ ଫେର୍ ହାତେ ନା ଚୁପି ପକାମା, ତ ଇନ ମୁଇଁ ହିଟାନି। ଆରୁ ଏଟା ଯେନ୍ ମାର୍ବଲ ପଥର ଗୁଟେ ରଖିଛେଁ ବୋ, ଏଟା ଆମର୍ ଘରେ କିନି ମିନ ନାଇଁ ଖାଏବା, କାଣାକେ ହିଟେ ହୁଟା କରି ବଲସି। ଆର୍ କିନି ମିନ ବେଲେ ଆମର୍ ଘରେ ଚାର୍ ଗୁଡ଼ିଆ ବି ଅଛେ, ଦୁଇ ଗୁଡ଼ିଆ ବି ଅଛେ। ତ ଦୁଇ ଗୁଡ଼ିଆକେ ତ ବାନ୍ଧି କରି ରଖି ନାଇଁ ପାରୁଁ, ଲେକିନ୍ ଚାର୍ ଗୁଡ଼ିଆଟା ଅଛେ। ତ ତାହାର୍ ଲାଗି ଆମେ କିନି ଇଟାକେ ଢାକସୁଁ ଆର୍ ତାର୍ ଉପରେ କିନି ଇଟାକେ ପଖନାକେ ଲଦି ଦେସୁଁ, ଯେନ୍ଟା କି ମାର୍ବଲ ପଥର ମୁଇଁ ହେ ରୋଡୁ ବେଟି ଆନିଥିନି ଗାଧି ଗଲା ବାଟେ। ତ ହେଟାକେ କିନି ମୁଇଁ ଦେଇ ଦେସି ବେଲକେ କିନି ମିନ ମୂଷା ନାଇଁ ଖାଏ ନା, ଭିତରକେ ଢୁକି ପାରଲେ ତ ଖାଏବାର୍ ନି ନି। ତ ଇନ ତାପରେ କିନି ଇଟା ଟିକେ ଟିକେ ଚୁପି ଦେଇଥିନି। ଏନ୍ତା କରି କିନି ବନାଲେ ବଡ଼ା ଟେଷ୍ଟ ଲାଗ୍ସି ବୋ। ମୁଇଁ ବି ଫାର୍ଷ୍ଟ ଟାଇମ୍ ଟ୍ରାଏ କରିଥିନି ଭିଡିଓ ଦେଖିକରି। ମୁଇଁ ହେଲେ କେନ ମୋର୍ ବୁଆ ଘରନୁ ଶିଖିକରି ଥୋଡ଼ି ଆସିଛେଁ। ଲୋକ୍ ଆଗେ ତାନା ମାରୁଥିଲେ, ଆଗେ ଶାଶ୍ ମାନେ ତାନା ମାରୁଥିଲେ, ଆମକେ ବି ଦିନେ ଛନେ ମାରି ବି ଥିବେ। ମୋର୍ ତ ସୋର୍ ନାଇଁ ନା ବଲେ ତ, କାରଣ ମୁଇଁ ମୋର୍ ଶାଶୁ ମାର କଥାକେ ଇଗ୍ନୋର ହିଁ ମାରସି, କିଛି କଥା ମୁଇଁ ଶୁନେ ନାଇଁ, ଧ୍ୟାନରେ ରଖେ ନାଇଁ। ତ ତୋର୍ ବୁଆ ମା ଘରନୁ କିଛି ଶିଖିକରି ନାଇଁ ଆସି, ତୋର୍ ମା ତତେ କିଛି ନାଇଁ ଶିଖାଇ। ଆମେ ଆମର୍ ବହ ମନକେ କାଁ ବଲେ ତାନା ମାରମୁ ଶୁନ। ଆମେ କିନି ଆମର୍ ବହ ମନକେ, ତୁଇ ମୋବାଇଲ୍, ତୁଇ ଇନଷ୍ଟା ନାଇଁ ଚଲାହି, ତୁଇ ଫେସବୁକ୍ ନାଇଁ ଚଲାହି, ତୁଇ ୟୁଟ୍ୟୁବ୍ରୁ କିଛି ନାଇଁ ଶିଖ୍ଲୁ, ରେସିପି ଭିଡିଓ କିଛି ନାଇଁ ଦେଖ୍ଲୁ, ଆମେ ହେନ୍ତା ବଲି ତାନା ମାରମୁ, ଜାନିଛ। ଆର୍ ଯେତେବେଲେ କିନି ଆମେ ବହ ଦେଖିଯିମୁ, ପହେଲା ପଚରାମୁ, ତୋର୍ କେତେଟା ଫଲୋଅର୍ସ ଅଛନ୍, ତୋର୍ ଇନଷ୍ଟା ଆଇଡି ଅଛେ, ଫେସବୁକ୍ ଆଇଡି ଅଛେ, ୟୁଟ୍ୟୁବ୍ରେ କେତେ ସବସ୍କ୍ରାଇବର୍ ଅଛନ୍? ଲକ୍ଷେ, 1.5 ଲାଖ୍, 5 ଲାଖ୍ ବୋଲିଦେଲେ, ଇଟା ଫାଇନାଲ୍, ଫାଇନାଲ୍, ମାନେ ଭଲ୍ ଦିଶୁଥ ନାଇଁ ଦିଶୁଥ, ଇଟା ଫାଇନାଲ୍, ଇଟା ରେଡି, ଚାଲ, ଇଟା ହିଁ ବିହା କର୍ମା। ମତେ ଟ୍ୟାଗ୍ କରବୁ, ହେଁ, ମତେ ଟ୍ୟାଗ୍ କରବୁ, ମୋର୍ ବି ଦୁଇ ଚାର୍ଟା ବଢ଼ିଯିବା। ମାନେ ଇ ପ୍ରକାର ହେବା ଆମର୍ ବହ ଦେଖା, ଜାନୁଛ। ତ ମତେ ଲାଗୁଛେ ଇ ସବୁ କଥା ଜାନଲା ପରେ କିନି ମତେ ଆର୍ ମୋର୍ ପିଲା ଆର୍ ମୋର୍ ସେ ଘଇତା ବର ଯେନେ କାଁ ସେ ଲୋକଟା ଆର୍ ମତେ ବହ ଦେଖେ ନେବେ କି ନାଇଁ ନା। ଦେଖେ ନାଇଁ ନେଲେ କାଁ ହେଲା, ଫେସବୁକ୍ ଆଇଡିରେ ପରେ ମେସେଜ୍ କର୍ମା। ଆର୍ ଘର୍ ବାଗି ଦିନ୍ ଅଛେ ଯେ ହଁ, ପିଲା ଲୋକ୍ ମାନେ ଏଖା ଦେଖଲେ ଯିକରି ହେସି ନା, ଟୁକିଲ୍ ଲୋକ୍ ଦେଖିକରି କାଁ କରବ, ନି କାଁ? ବହ ଝି ଆର୍ କିଛି ନା ନା, ଏବେ ଇନଷ୍ଟା ଆର୍ ଫେସବୁକ୍‌ରେ ଖୁଜବ ଯାଇକରି, ଜାନିଛ କି ନି? ଆର୍ ଯେନ୍ ଯେନ୍ ପିଲାମାନେ କିଏ ଯଦି କନିଆ ନି ମାଗୁଛେ ବୋଲେ ଇନଷ୍ଟାରେ ଯାଇକରି ଫଲୋ ମାର ଆରୁ ହେନ ହିଁ ମିଲବା ଆଜକାଲ୍। ତ ଇନ ମୁଇଁ କାଣା କାଣା ମସଲା ଦେନି, ମୁଇଁ ତ କହେବାର୍ ପାସରି ହେଇଗନି। ତ ମିର୍ଚା ଗୁଣ୍ଡ ଦେଇଥିନି, ଧନିଆ, ଜିରା ଗୁଣ୍ଡ ଦେଇଥିନି, ତାପରେ ହଲ୍ଦି ଗୁଣ୍ଡ ବି ଟିକେ ଦେଇଥିନି, କଲା ନୁନ୍ ବି ଟିକେ ଦେଇଥିନି ବଲ ତ ଇନ। ତାପରେ କିନି ଭଲସେ କରି ମିକ୍ସ କରିଦେଇଥିଲି ସବୁକେ। ଅଦା ପେଷ୍ଟ ନାଇଁ ଥିଲା ଆମର୍ ପାଖେ, ତ ମୁଇଁ ଅଦା ନାଇଁ ଦିନା, ଅଦାକେ ଫେର୍ କେତେ ବାଟୁଥିମି ବେନିଆ ନି କେଁ। ତାପରେ କିନି ଇନ ଆରାରୁଟ୍ ପାଉଡର ଦେଇଥିନି ବାଇଣ୍ଡିଂ ଲାଗି ଆର୍ କ୍ରିସ୍ପି ବନବା ବୋ ହେଥିର୍ ଲାଗି। ତମେ କିନି ଦାଏଲ୍‌ର ବି ବନାବ, ଭଲ୍ ଲାଗ୍ସି। ଦାଏଲ୍‌ର ତ ମୁଇଁ ବନେଇଛେଁ ବଲ ତ। ମୁଇଁ ଆଘ ଯେତେବେଲେ କିନି ମଟର୍ ଚନା ଦାଏଲ୍ 50 ଟଙ୍କା, 40 ଟଙ୍କା କେଜି ଥିଲା କିନି, ଫୁଲେଇ ଦେମି ରାତି ଆର୍ ସକାଲେ ସେଟାକେ ଛାନି କରି ଉପରେ ଜିରା ମସଲା ଗୁଣ୍ଡ ଟିକେ, ମାନେ ମୋର୍ ଖାଇବାର୍ ଚଟୋରି ଅଭ୍ୟାସ୍ ପହେଲାରୁ ହିଁ ଅଛେ, ଆର୍ ହେତ୍କେ ମୋର୍ ବୁରାଇ କେତେ କର୍ମି ତାଲି କହ କିନି। ତ ସେତେବେଲେ ଛାନି କରି ଛାଡ଼ି ଦଉଥିନୁ ଗଟ୍ ଗଟ୍ ଆୟୁ ମୁଇଁ। ସେତେବେଲେ 45 ଟଙ୍କା ଥିଲା ବୋ, ଏବେ 1.5 କେଜିକେ 100 ଟଙ୍କା ହେ, ସମାନ ସମାନ ବାଗି କଥା ଏ। ସେତେବେଲେ ବି ତ 80 ଟଙ୍କା ଭୁତି ଥିଲା ନି କେଁ। ତାପରେ ଇଟା ଭଲସେ କରି ମୁଇଁ ମିକ୍ସ କରିଦେନି। ସେ ଆଡ଼କେ କଢ଼େଇ ଗୁଟେ ବାହାର କରିଛେଁ, ତେଲ୍ ନାଇଁ ତପାବାର୍ ତାଲି, ତେଲ୍ ତପାମି, ତାପରେ ଫେର୍ ରନ୍ଧା ବଢ଼ା ବି କରବାର୍ ଅଛେ। ଏବେ ତ ଦେଖୁଛ 5, 5:30 ବାଜିଲେ କିନି ପୁରା ଅନ୍ଧାର ହେଇଯାଉଛେ। ତ ବଡ଼ି ବେଲ୍ ଯାହା ବି କାମ୍ କରବାର୍ ଅଛେ, ବଡ଼ି ବେଲ୍ କରବାରଟା ଠିକ୍ ଏ। ତ ମୁଇଁ ଭାବଲି ଚାଲ ଫିର୍ ବନାବାର୍ ତ ମନ୍ ଅଛେ ତ ବନେଇ ପକାସି ବେନି। ଆର୍ ଇନ ଭଲସେ କରି ମିକ୍ସ କରିଦେନି। ଆରୁ ଯଦି ଚାଉଲ୍ ଗୁଣ୍ଡ ଅଛେ ବେଲେ ବି ଟିକେ ରଚେଇ ଦେଇଦେବ, ସୁଢ଼ା ନାଇଁ ଦେବ, ମୁଇଁ ସୁଢ଼ା ନାଇଁ ଦେଇଥିଲି। ତ ଯେନ୍ ମୋର୍ ଭାଇମାନେ ଯଦି ଟିକେ ଟିକେ ପିଆ ପୁଇ ଡ୍ରିଙ୍କର ଟିକେ ମାମଲା ଯଦି ଅଛେ ବେଲେ କିନି ଏନ୍ତା କରି ବନାବ, ଟେଷ୍ଟ ଲାଗ୍ବା। ବାକି ଆମେ ତ କାଁ କରବ, ସ୍ପ୍ରାଇଟ୍ ପିଇବାର୍ ଲୋକ୍ ଭାଇ, ଆମକେ ଥୋଡ଼ି ମିଲସି କେଁ ସେ ସବୁ ଜିନିଷ୍। ମୁଇଁ ତ ଏକ୍ଚୁଆଲି ଆସ୍ଲା ଦିନୁ କିନି ଦେବ୍ ଆମର୍ ଯାହା ତାହା ଟିକେ ରଚେ ପିଉଥିଲେ, ମୋର୍ ବୁଆର୍ ନାଥି ଏନ୍ତା କାଟ୍ନି, ଏନ୍ତା କାଟ୍ନି, ବିଚରା ଆର୍ ମଦ୍ ପିଇବାର୍ ହିଁ ପାସରି ଗଲେ, ଜାନିଛ କିନି। ନାଇଁ ହେଲେ ସିଗାରେଟ୍ କେବେ କେବେ ବି ଟାନିଛନ୍ ମୁଇଁ ଆସ୍ବାର୍ ଆଗ୍ରୁ। ମୁଇଁ ତ ଆସ୍ଲା ଦିନୁ ହେନ୍ତା କିଛି ଚାଲୁ ନାଇଁ କରବାର୍ ବଲ ତ। ଆରୁ ମୋର୍ ବୁଆକେ କହିଦେମି, ଇମାନେ ଭାବନ୍ ଯେ କିନି ମୋର୍ ବୁଆ ସାଙ୍ଗେ ମୁଇଁ କଥା ହୁଏଁ ନାଇଁ ହୁଏଁ, ଫେର୍ ବି ଇମାନେ ଭାବନ୍ ଯେ ତାର୍ ବୁଆ ସାଙ୍ଗେ କଥା ହେସି ରେ। ଆର୍ ଯଦି କାଣା ଯଦି ଭୁଲ୍ ଭାଲ୍ କଲେ କିନି ତାର୍ ବୁଆକେ ଚୁଗ୍ଲି କରିଦେବା, ଚୁଗଲଖୋର୍ ବଲନ୍ ଆରୁ କିନି। ଆର୍ ଯଦି କିନି ଗୁଏଲ୍ ଲାଗିଛୁଁ, ଇଟା ପହେଲା ପହେଲାର୍ କଥା, ଗୁଏଲ୍ ଯଦି ଲାଗିଛୁଁ ବେଲେ କିନି ମୁଇଁ ଯଦି ଚୁଆଁ ବାଟେ ବି ଯାଇଛେଁ, ଟିକେ ମନ୍ ଦୁଃଖ୍ ଲାଗ୍ବା। ସେତେବେଲେ ତ ରଡ଼ି ନି ପାରୁଥାଇ, ଏବେ ଯେନ୍ତା ରଡ଼ୁଛେଁ, ତ ମନ୍ ଦୁଃଖ୍ ଲାଗ୍ବା। ଚୁଆଁ ବାଟେ ଟିକେ ଯିମି ଆର୍ କାନ୍ଦ୍ମି ବେଲେ କିନି କାଁ ବଲବେ ତାକର୍ ମା, ଏ ଗଲା ନା, ତାର୍ ମା, ତାର୍ ବୁଆକେ ଫୋନ୍ କରବା, ଯା ଯା ଜଲ୍ଦି ଯା। ମାନେ ଇଆଡ଼େ ବାଢ଼ା ଡେଗି କରି, ଖେତ୍ ଖଲିଆନ୍ ଡେଗି କରି ବି ଇଆଡ଼େ ଖୁସ୍ ଖୁସ୍ ପଲେଇ ଆସ୍ବେ ଯେ ନାଇଁ କହ, ତୋର୍ ବୁଆକେ ନାଇଁ କହ। ସେତେବେଲେ ମୁଇଁ ଏନ୍ତା ଖୁସ୍ ଲାଗେ ମନ୍ ଭିତରୁ, ବିଶ୍ୱାସ୍ କରବେ। ଲେକିନ୍ ଯେତେବେଲେ ସଚ୍ଚାଇ ଜାନ୍ଲେ ଯେ ମୋର୍ ବୁଆ ମତେ ଏନ୍ତା ବତରେ ହୁର୍ସି, ଏନ୍ତା ବତରେ ହୁର୍ସି ବୋଲି ଯେ, ସେତେବେଲୁ କିନି ମତେ ଆର୍ କାଣା କହେମି ଆରୁ ସେ କଥା ଆରୁ ଦୁଃଖ ଏ। ଜାନୁଛନ୍ ସେତେବେଲେ ଜର୍ନି ଆର୍ କାଣା ହେଇଥିଲା ଯେ। ତାପରେ ଇନ କଡ଼କଡ଼ା ତେଲ୍ ଛାନି ଦଉଛେଁ ମୁଇଁ। ଆର୍ ବାସ୍ନା ଏନ୍ତା ଆସୁଥିଲା କିନି ସଭେ ଘାଏ ଘାଏ ଡୁଙ୍ଗୁଥିବେ ଯେ କାଣା ଛଣାଛୁଣି ହଉଛେ। ଆର୍ ଗୁଟେ କଥା ମୁଇଁ କହେବାର୍ ଲାଗି ଚାହୁଁଛେଁ, ସବୁବେଲେ ତ ଆନ୍ଲା ପରେ ଯାଇକରି ରେଟ୍ ଫେଟ୍ ଇଟା ସେଟା ବତାସନ୍। ଯେନ୍ ମାନେ ବି ମୋର୍ ଭିଡ଼ିଓ ଦେଖୁଛନ୍, ମୁଇଁ ଭାବୁଛେଁ ଇଣ୍ଡକ୍ସନ୍ ଗୁଟେ ଆନ୍ମି, ତ 25 ୱାଟ୍ ବାଲା ଆନ୍ଲେ ଭଲ୍ ହେବା କି 2500 ୱାଟ୍ ହୋ, ଆରୁ 2000 ୱାଟ୍, ୱାଟ୍ ଜାଣବେ ହେଇଟା, ଓ କାଁଟା ବୋଲସନ୍ ହୋ, ଭୋଲ୍ଟ ବୋଲସନ୍ କାଏଁ? 2500 ଭୋଲ୍ଟ। ତ ଜାଣା ବି ବଲସନ୍ ନି କାଏଁ, 2500 ବାଲା ଆନ୍ଲେ ଭଲ୍ ହେବା, 2000 ବାଲା ଆନ୍ଲେ ଭଲ୍ ହେବା କି 2200 ବାଲା ଆନ୍ଲେ ଭଲ୍ ହେବା, ଆରୁ କେନ୍ କମ୍ପାନୀର ଆନ୍ଲେ ଭଲ୍ ହେବା, ଆର୍ କେତେ ଟଙ୍କିଆଟା ଆପଣମାନଙ୍କୁ ସୁଟ୍ ମାନେ ଭଲ୍ ଲାଗ୍ସି? କାରଣ ଆମର୍ ଆଖେ ପାଖେ ମୁଇଁ ଯେତେ ଲୋକ୍କେ ଦେଖତେ ଆସୁଛେଁ, କେନ୍ ବି ଇଣ୍ଡକ୍ସନ୍ ୟୁଜ୍ ନାଇଁ କରବାର୍, ତ ହେଥିର୍ ଲାଗି ମୁଇଁ ଟିକେ ସେ ଉପରେ ଆଇଡ଼ିଆଟା ନାଇଁ ପାବାର୍। ତ ଆପଣମାନେ ବତାବେ, ମୋର୍ ନଜରରେ ତ ଗୁଟେ ଅଛେ, ଆରୁ ଆପଣମାନଙ୍କର୍ ନଜରରେ ଯଦି ଅଛେ ବେଲେ ମତେ ମତାମତଟା ଦେବେ, ନାହେଲେ ଫେର୍ ଦିଦି ଟେଲର୍ ମେସିନ୍ ଯେନ୍ ଆନ୍ଲ ହେଟା କମ୍ ପଡ଼୍ସି ଗୋ। ଏତ୍କି ଆଇଡ଼ିଆ ପହେଲାରୁ ଦିଆଯାଏସି ବୁହେନ୍, ଆଇଡ଼ିଆ ପହେଲାରୁ ଦିଆଯାଏସି। ପଛେ ସେ पछताए से क्या होई जब चिड़िया चुग गई खेत ବୋଲିଥିଲେ, ହେତେବେଲେ କାଏଁ କରବ? ସେ କିଚିରି ମିଚିରି ଚେରେ ଚଟିଆ ଆରୁ କାଣା ଗୁଟେ ବୋଲସନ୍ ଯେ ହେନ୍ତା ବାଇ କଥା ଏ। ତ ଚାଲ ଫେର୍ ବେଶୀ ଆରୁ ହେଇଗଲା, ତ କମେଣ୍ଟ ଜଲ୍ଦି ଜଲ୍ଦି ଲେଖିଦିଅ, ଇଟା ଇଣ୍ଡକ୍ସନ୍ କେନ୍ତା ପଡ଼୍ସି ବୋଲିକରି, ନି କେଁ? ତ ଇନ ଛାନି ଦେଇଥିଲି। ପହେଲାଟା ଟିକେ ଛାନବାର୍ ଲାଗି ମତେ ତ ଲେଟ୍ ଲାଗିଥିଲା। ଆଜ୍ ବହୁତ ସ୍ଲୋଲି ସ୍ଲୋଲି ମୋର୍ କାମ୍ ଚାଲିଛେ, କାଏଁଥିର୍ ଲାଗି ମୁଇଁ ସ୍ପିଡ୍ ନାଇଁ ବଢ଼ାବାର୍। ଆଜ୍ ମୋର୍ ଭିଡିଓର ସ୍ପିଡ୍ ମାନେ ନର୍ମାଲ୍ ମୁଇଁ ଯେନ୍ତା ଥିସି, ନର୍ମାଲି ଯେତେ ସ୍ପିଡ୍ରେ ମୁଇଁ କାମ୍ କରସି, ହେନ୍ତା ହିଁ ନର୍ମାଲି ନର୍ମାଲି କାମ୍ ଚାଲିଛେ। କାଏଁଥିର୍ ଲାଗି ଆଜ୍ ମୁଇଁ ଭିଡିଓଟା ଏତ୍କି ହିଁ ବନେଇଥିଲି। ତ କାଣା ହେଇଛେ, ଆମର୍ ଇନ ଲାଇଟ୍ଟା ଯେତେବେଲେ ମୁଇଁ କରୁଥିଲି ସବୁ କାମ୍, ସେତେବେଲକେ ପଟ୍ କରି କାଟି ଦେଇଛେ ଯେ ଆର୍ ମାନେ ପଟାପଟ୍ ନା ଆର୍ ନାଇଁ ଆସବାର୍ ନା ସେ ଲାଇଟ୍ଟା। ଏନ୍ତା ହେସି କେବେ କେବେ। ଯେନ୍ ଦିନ କିନି ଭିଡିଓ ବନି ଯାଇଥିବା, ଯେନ୍କି 3-4 ଘଣ୍ଟା ବନି ଯାଇଥିବା, ସେଟାକେ ଏଡିଟ୍ କରବାର୍ ପଡ଼ସି 20 ମିନିଟ୍ ଭିତରେ। ଆର୍ ଆଜ୍ ଗୁଟେ ଏନ୍ତା ଦିନ ଯେ ମୋର୍ ପାଖେ ଭିଡିଓ ହିଁ ନାଇଁ ଥିଲା, ଫିର୍ ବି ମୁଇଁ ଛୋଟ୍ଟା ଭିଡିଓ ଗୁଟେ ବନେଇ କରି ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଥିନି। ଆର୍ ଏବେ ତ ପଞ୍ଚୁକ ଚାଲଲା ନା, ମାନେ ବଗ ବଗୁଲି ମାନେ ଯେନ୍ ନାଇଁ ଥିସନ୍ କେଁ, ହେମନେ ତାକର୍ ପଞ୍ଚୁକ ମାନସନ୍ ଆରୁ ଆଏଁସ୍ ବିଷର୍ ନାଇଁ ଖାନ୍। ଲେକିନ୍ ଆମେ ତ ସେନୁ ବି ଗୟା ଗୁଜରା ଏ, ଆମେ କେନ୍ ଜାତିରେ ଆସୁଛୁଁ ଯେ କେଜାନି। ବାକି ଇଟା ଚିକେନ୍ ପକୋଡ଼ା ନାଇଁ ସେ, ମନେ ମନେ ଭାବୁଛେଁ ଚିକେନ୍ ପକୋଡ଼ା ହେଇଥିଲା ବୋଲିକରି, ତ ଇ ସୋଚ୍ଟା ଆମର୍ ଆସିଗଲା। ତ ବାସ୍, ସେଟା ଥିଲା କଥା। ବହୁତ କଥା ହେଇଦେନି କିରି ଆଜ୍ ମୁଇଁ ହାରି ଥକି ଗଲି ନା, କେତେବେଲେ ମୁଇଁ ନିଶ୍ୱାସ ବି ବନ୍ଦ ହେଇଯିବାରେ ମା ହାସି। ତ ବେଶୀ ଡେରି ନାଇଁ କର୍ମା ନା, ଚାଲ ଫିର୍ ବ୍ୟାକ୍ କ୍ୟାମେରାରୁ ଦେଖୁଛେଁ କେନ୍ତା ହେଇଛି। ତ ଇନ ଦେଖ କେତେ ମସ୍ତ ହେଇଛେ ଆର୍ ଖାଇବାରେ ପୁରା କ୍ରିସ୍ପି, ବହୁତ ହି ଟେଷ୍ଟି ହେଇଥିଲା ବୋ। ଆରୁ ଇନ କିନି ଉପରୁ ଚାଟ୍ ମସଲା ଟିକେ ଆରୁ ଜିରା ଗୁଣ୍ଡ ଟିକେ ଯଦି ଭାଜି କରି ଦେଇଛ, ଆରୁ ତାର୍ ସାଙ୍ଗେ କିନି ତମେ ଯଦି କଲା ନୁନ୍ ଟିକେ ଦେଇଛ ନି କେଁ, ଚଟପଟା ହେଇଯିବା ପୁରା। ଆର୍ ଇନ କିନି ପିଆଜ୍, ଟମାଟର, ତାପରେ ଲେମ୍ବୁ ଚିପି କରି ଖାଇବା ବେଲେ ବି ପୁରା ଟେଷ୍ଟି ଟେଷ୍ଟି, ଜାନିଛ। ଇଟା କେନ୍ ପ୍ରକାର ଜିନିଷ୍ ମୁଇଁ ବନଉଛେଁ କହ ତ? ଇଟା ଯେନ୍ ନାଇଁ କେଁ ଚାଖନା ପ୍ରକାରର ଜିନିଷଟେ। କେବେ କେବେ ମନ୍ ଲାଗ୍ସି ବୋ, ମଦ୍ ଟିକେ ପିଇତି ବେଲେ ହେତା କେଁ ବୋଲିକରି ଯେ। ଆନବେ କେଁ? ଦେଖୁଛ, ଦେଖୁଛ ଜୀବନ, ମୁଇଁ ମଦ୍ ପିଇବାର୍ ବାଗି ଦିଶୁଛେଁ? ମୁଇଁ ତ କେବେ ବାସ୍ନା ନାଇଁ ଶୁଙ୍ଘବାର୍ ତାଲେ ଆରୁ। ମଦ୍ ନାଇଁ, ବିୟରଟେ ଆନବି ଆଜ୍। କେନ୍ତା ଲୋକ୍ ଦେଖ, ପାପ୍ ଲାଗ୍ବା, ନରକ୍ କେ ଯିବ। ଦୁଇଟା ମିଶିକି। ଦେଖ, ସୋର୍ କରୁ କରୁ ଆସି ଯାଇଥିଲେ ଏଇଟା। ଆରୁ କାଣା ବନୁଛେ ବୋଲଛନ୍, ତ ମୁଇଁ କହିଲି ଯେ ଜାଣା ବି ବନୁଛେ ପଛେ ଖାଇବ ବଇନି। ଲାଇଟ୍ ନାଇଁ ଥିଲା ବୋ, ହେଥିର୍ ଲାଗି ତାକର୍ ରିଭ୍ୟୁଟା ନେଇ ନି ପାରଥିଲି। ଆରୁ ନି ଏଖା ନେଇ ପାରଲି, ଲାଇଟ୍ ଥିଲେ ତ କାଁ କରବ କହ? ଆମର୍ ଘରେ ସୋଲାର୍ ଟିକେ ଥିଲେ ବି ମୁହୁଁରେ ଫୋକସ୍ କର ସୋଲାର୍ ବୋଲତି, ଆର୍ ଫେର୍ ଥରେ ବି କରତି ନି କେଁ। ବାକି ଲାଇଟ୍ ଗୁଟେ ବି ନାଇଁ ନା, ଏତେ ଗରିବ୍ କେରେ ଆମେ, ଲାଇଟ୍ ଗୁଟେ ନାଇଁ ରଖୁଛୁଁ ବାଗି ଲାଗ୍ସି। ସବୁ ଜିନିଷ୍ ଘିନୁଛୁ। ଆକ୍ଚୁଆଲି ଆମକେ ଯେନ୍ଟା ଆବଶ୍ୟକ ଲାଗ୍ସି କିନି, ଆମେ ପଏସା ଯେତେବେଲେ ହେସି ସେଟା ହିଁ ପହେଲା ଘିନବାର୍ ଲାଗି ମାନେ ପସନ୍ଦ କରସୁଁ। ତ ଇନ ଲେସିଙ୍ଗିଆ ପତର୍ ଯେନ୍ ନାଇଁ କେଁ, ଇଟା କେନ୍ତା କରି ଖୁଲି ଖୁଲା କରି ଯଦି ମାନେ ହିଟେ କରି ଯଦି ଡବାରେ କି ଜରିରେ ଭରି କରି ରଖିଦେବ, ଏନ୍ତା ଗୁଟେ ଗୁଟେ କରି ପତର୍ କରିକିରି ବେଲେ କିନି ଇଟା ଖରାପ୍ ନାଇଁ ହୁଏ। ନାହେଲେ ଖେନି ସାଙ୍ଗେ ଥିଲେ ତ ଦିନେ ଦୁଇ ଦିନ ପରେ କିନି ଫ୍ରିଜରୁ ଏନ୍ତା ଖରାପ୍ ହେଇଯାଏସି, ଝଡ଼ି ଯାଏସି। ତ ମୁଇଁ ଏନ୍ତା କରସି, ଜରିରେ ନାହେଲେ କେନ୍ତେ ଗୁଟେ ରଖିଦେସି, ଯେନୁ କି ଇଟା ବହୁତ ଦିନ ପତେ ଫ୍ରେଶ୍ ଥିସି। ଆର୍ ଲେସିଙ୍ଗା ପତର୍ ବହୁତ ମୁସ୍କିଲ୍ ସେ ମିଲସି ଗୋ ଆମକେ, ହେଥିର୍ ଲାଗି ଏନ୍ତା ରଖବାର୍ ଲାଗି ପଡୁଛେ। ଗଛ୍ ମାନେ କିନି ଜଗାବାର୍ ମୋର୍ ବି ମନ୍ ହେସି, ଲେକିନ୍ ଆମର୍ ତରା କୁଟା ଘର୍ ତରା କିନି ଆମର୍ ଗଛ୍ ମାନେ ଜିଇଁବାର୍ ବି ନାଇଁ। ଏବେ ତ ଟୋଟାଲି ହିଁ ନାଇଁ ଜିଇଁବାର୍, କେଜାନି ବା କାହାର ଅଭିଶାପ ଲାଗଲା। ସେ ମାଏଟ୍ ଥି ଯେନ୍ ଗଛ୍ ଗୁଟେ ଜଗାବ ବେଲେ ମରି ଯାଉଛେ, ଯେନ୍ ଗଛ୍ ଗୁଟେ ଜଗାବ ବେଲେ ମରି ଯାଉଛେ। ଫୁଲ୍ ଗଛ୍ ଗୁଟେ ବି ନାଇଁ ଜିଉଁଛେ କି ଫଲ୍ ଗଛ୍ ଗୁଟେ ବି ନାଇଁ ଜିଉଁଛେ। ତ ଏନ୍ତା କରିକିନି ଦୁଇ ତିନ୍ ଥର୍ କରି ମୁଇଁ ଭାଜି ଦେଇଥିଲି। ଆର୍ ଦୁଇ ତିନ୍ ଥର୍ରେ ବନେ ଗୁରା ଭାଜି ଦେଇଥିନି ବୋ। ଆରୁ ଇନ କିନି ତେଲ୍ ବହୁତ୍ ଟିକେ ସରସି, ଆରୁ ଯାହାକେ ତେଲ୍ର ଟିକେ ଲୋଭ୍ ଲାଗ୍ସି କିନି ସେମାନେ ଟିକେ ନାଇଁ ବନାବ। ତ ହେଇଟା କଥା ଏ। ଏତ୍କି ମେହନତ୍ ପରେ ଫାଇନାଲି ସରଲା ଇନ। ଆରୁ ଛଣା ଛୁଣି, ଆପଣମାନେ ତ ବୋର୍ ହେଇଯାଇଥିବେ ନା, କାରଣ ମୁଇଁ ଗୁଟେ ଜାଗାରେ ହିଁ 15 ମିନିଟ୍ ହେଲା ଠିଆ ହେଇଛେଁ। ତ କାଏଁ କରମି ଭାଇ, ଆଜ୍ ଟିକେ ଭିଡିଓ ମୋର୍ ନାଇଁ ବନଲା, ତ ଯେତେ ବନିଛେ ସେତେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆର୍ 10 ମିନିଟ୍ରୁ ଯଦି କମ୍ର ଭିଡିଓ ଦେଲେ ମନିଟାଇଜ୍ ନାଇଁ ହୁଏ, ହେଥିର୍ ଲାଗି ମତେ ଏତେ ଲମ୍ବା ଘିଚବାର୍ ଲାଗି ପଡ଼ଲା। ତ ବୋର୍ ଯଦି ହେଇଯାଇଥିଲେ ଟିକେ ସ୍କିପ୍ କରିଦେବ। ଆର୍ ଇନ ରେସିପିଟା ଦେଖି ପକାଲା ବେଲକେ କିନି ବନେଇ କରି ବି ଖାଇ ପାରବ। ତ ଇଟା କିନି ଦେଖି ପାରୁଥିବେ, ପୁରା ମସ୍ତ, କେଡ଼େ ସୁନ୍ଦର ଦିଶଛି ନି, ପୁରା ମସ୍ତ ମସ୍ତ କଲର୍, ସୁନ୍ଦରୀ ସୁନ୍ଦରୀ ଦିଶଛି ରେ ବୁଆ, ବ୍ୟୁଟିଫୁଲ୍ ବ୍ୟୁଟିଫୁଲ୍। ତ କାମ୍ ଇନ ସରଲା। କାମ୍ ସରଲା ପରେ କିନି ଭାବଲି ଚାଲ ଟିକେ ବାଗି ମୁଇଁ ମୋବାଇଲରେ ବି ମାନେ ମୁହଁ ଟିକେ ଦର୍ଶନ କରିଦେସି ବୋଲିକରି। ତ ହେଇଟା କଥା ଏ। ଆରୁ ଇନ କିନି ତାର୍ ପରେ ରାତି ଟାଇମ୍ ହେଇଥିଲା, ତ ଇଟା ମୁଇଁ ରାନ୍ଧିଥିଲି, ଯେନ୍ ଆଲୁ ଆର୍ ଚନା ଟିକେ ବଚେଇ ରଖିଥିଲି ହେଟାକେ, ଆର୍ ଦାଏଲ୍ ରାନ୍ଧିଥିନି ବୋ। କାଏଁ କରବ, ଲାଇଟ୍କେ ଜଗି ଜଗି କରିକିନି ଟାଇମ୍ ହିଁ ନାଇଁ ହେଲା, ଆର୍ ସେ ଟାଇମ୍ ହିଁ କେତେବେଲେ ନାଇଁ ଆସ୍ଲା। ତ ଇଟା ଦାଏଲ୍ ଯେନ୍ଟା କିନି ସକାଲଟା ବଚିଥିଲା, ହେଇଟା ହେ ରାନ୍ଧିଥିନି ବେଲେ ଆର୍ କାଣା। ତାର୍ ପରେ କିନି ବାପା ଇନ ଟିକେ ଦାଏଲ୍ ଟିକେ ଆରୁ ସେ ଶାଗ୍ ଟିକେ, ମାନେ ଯେନ୍ ତରକାରୀ କରିଥିନି ସତଲିଲାଟା ପଠେଇଦେନି, ଆର୍ ଭିଡିଓଟାକେ ଇନ ଶେଷ କରିଦେଇଥିନି। ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ, ଆର୍ ଯଦି ବୋର୍ ହେଇଯାଇଛନ୍ ବେଲେ ଟିକେ ବାଗି ସ୍କିପ୍ କରି କରି ଦେଖିବେ ଆର୍ ଗୁଏଲ୍ ଗୁଲା ନାଇଁ ଦେବେ। ଆର୍ ମୁଇଁ କାଣା କରମି ତାଲି ନି, ହେତେ ଲମ୍ବା ତ ଭିଡିଓ ହେଇଯାଇଛେ। ଆଜ୍ ପୁରା ପୁରି ଲମ୍ବା ଭିଡିଓ ହେଇଗଲା, ମାନେ ଛୋଟ୍ ଟାଇମ୍ରେ ଛୋଟ୍ ହେଲେ କାଁ କରବ, ମତେ ଦେଖବାରେ ବୋର୍ ଲାଗଲା ସିରିୟସଲି, କାଁ କର୍ମା।